ସ୍ତ୍ରୀ ପୁରୁଷ ବୋଲିକରି। ହେମାନେ ତ ଫ୍ୟାସନ ଦୁନିଆ ମାନେ ଗୋ। ଗିନା କାଗର କେନ୍ତା ଏନ୍ତା କରିଦେସନ୍ ହେମାନେ। ହେମାନକୁ ମୁଇଁ ନ ଯାଇଛେ। ଆରେ ହେମାନେ ଫେନ୍ କମେଣ୍ଟ କରୁଛନ୍ ଆମକୁ। ସତ୍ କଥା। ଅଗିଲ୍ଲା ପଲ୍ହା ମାନେ। ଆମକୁ ମତେ କମେଣ୍ଟ କରୁଛନ୍। ତମକୁ ମୁଇଁ ନ ଯାଇଛେ ରେ, ଅଗିଲ୍ଲା ପଲ୍ହା ମାନେ। ହଏ, ହଏ। ଆମର ଗୁରୁକେ ଡାଇଲଗ ମାରୁଛ କରା। କୁନା ମଗର ଟିକେ ମାର। ଆରେ ହେନୁ ତ ମାଇଲା ନ ଜଣେ। ଏତ୍କି ବି କହିଛେ, ସୁରେଶ ମାରିଥିଲା ମତେ ଟାର୍ଗେଟ ପାର୍ଟିକେ। ପ୍ରୋଗ୍ରାମ ପାଉଛେ ମାସେକେ ମାସେ, ଟାର୍ଗେଟ ପାର୍ଟି ମାସେକେ ମାସେ ପ୍ରୋଗ୍ରାମ ପାଉଥିଲା, ଆର୍ ତାର ଘରେ ଫ୍ୟାମିଲିକେ କେନ୍ତା କରି ମ୍ୟାନେଜ କରୁଛେ। ଆରେ ତୁଇ ନି ପାଇଲୁ ପ୍ରୋଗ୍ରାମ ବୋଲି ମୁଇଁ ଦେମି କେତେ ପ୍ରୋଗ୍ରାମ? ଶଲା ଭକୁଆ ହଉଛେ, ତୋର ଘରେ ଖାଇବାକେ ନି, ମୁଇଁ ତତେ ଚଲେଇକେ ଦେମି କାରେ? ଘିନି ଘିନି ଖା। ବାବୁରେ, ହେ ପିଲା। ଟୁନା ବଗର୍ତ୍ତି ସାଙ୍ଗେ ଟ୍ୟାଲେଣ୍ଟ କରୁଛେ, ତୋର ହିସାବ ବିଗିଡ଼େଇ ଦେମି। ହଏ, ହଏ। ଜ୍ୟୋତି ଗୋ, ଆଗୋ ସୁନା ହୁଦ ପରେ ତୁ ହେବୁ ରାଧା, ଆଗୋ ମୋକୁ ସୁନା ଗୋ ମାଇ ଭଣଜା। ଏ ମା। ସୁନା ହୁଦ ପରେ ତୁମେ ରାଧା ରୂପରେ ଜନ୍ମ ହେବ, ଆମେ କୃଷ୍ଣ ରୂପରେ ଜନ୍ମ ହେମୁ। ଜ୍ୟୋତି ଗୋ, ସେଇ ଜାଗାରେ ଆମେ ଚୁରା ପ୍ରୀତି ହେମା, ଆମେ ମାଇ ଭଞ୍ଜା ହେଲେ ବି ଆମେ ଚୁରା ପ୍ରୀତି ହେମା। ଜ୍ୟୋତି ଗୋ, ଆଗୋ ବିଧାତା ଲେଖନରେ କେ କରିବ ଆନ। ଏ ପାଣ୍ଡାଗର ଦୋଣ ମାନେ ଖୋଜିବ ରେ ପୁରାଣ ମଙ୍କୁ। ଆଗୋ ବିଧାତା ଲେଖନ କେ କରିବ ଆନ। ଆଗୋ ବିଧାତା ଲେଖନ କେ କରିବ ଆନ। ପୁରାଣ ନି କହେ ମାନେ ପୁରାଣଟା କହବେ ୟୁଟ୍ୟୁବରେ ପରେ। ମୋର ଗୁରୁକେ କୁମାରରେ କହିଛନ୍ ଯେ ୟୁଟ୍ୟୁବରେ କହେବ ବୋଲିକରି। ତମକୁ ମୁଇଁ କହୁଛେଁ ୟୁଟ୍ୟୁବରେ କହେବ ଇ ପୁରାଣର ନା। ବାବୁରେ, ବାବୁ, ଆଗୋ ବିଧାତା ଲେଖନ କେ କରିବ ଆନ। ଆରେ ଭଣେ ଅଧମ ବିପିନ ସଜନିରେ, ରାଧା ଠାରେ ମୋର ମନ। ହଏ, ହଏ। ବିପିନର ଲେଖା ବେଲେ ଭେସି ଦଉଁ ଆମକୁ। ସତ୍ କଥା। ବାବୁରେ, ଆରେ ଭଣେ ଅଧମ ବିପିନ ସଜନି ଗୋ, ରାଧା ଠାରେ ମୋର ମନ ଗୋ। ଦୁତି ଗୋ, ଆଗୋ ମୋର ଧନ। ହଁ ଗୋ, ମୋର ରଜା। ମୋର ସୁନା, ଇମୋସନାଲ ହେଇ ନି ଯ। ହଁ ଗୋ ବାବା। ପ୍ରୋଗ୍ରାମ କରମା। ସତ୍ କଥା ଗୋ ବାବା। ବାକି ଗୁଟେ ପଏଣ୍ଟ ପଲେଇ ଆଲା ବୋଲି କହିଦେନି ଦି ପଦ। ହଏ ଗୋ। ସେଥିଲାଗି ମୋର ଦର୍ଶକ ବନ୍ଧୁ, ମୋର ମା ମାଉସୀ ମାନଙ୍କୁ ସମକୁ ମୋର ଜୁହାର। ହଏ, ହଏ। ସେଥିଲାଗି ମତେ ମାଫ କରବେ। ହଏ, ହଏ। ମୁଁ ଗୋଟେ ବହୁତ ଛୋଟ କଳାକାର। ହଏ, ହଏ। ନିଜର ବୁଆକେ ଯଦି କହେଲା ଜଣେ ବେଲେ, ହଏ ଗୋ। ନିଜର ପୁଅଟେ ହେଇକି କାଁ ହେଲା? ଚାଷୀ ଗୋ ବା। ବାଧ୍ୟ ଚିଆ ବା। ହଏ, ହଏ। ଆରେ ମୋର ବୁଆକେ କହିଛ। ବିପିନ ଜାଲ ମୋର ବୁଆକେ କହିଛନ୍ ଜଣେ, ହଏ, ହଏ। ଏନ୍ତା କଳାକାର ମାନେ କହିଛନ୍ ଯେ ନିଜର ଛୁଆକେ ବାଧ୍ୟ ଚିଆ ବା। ହଏ, ହଏ। ସେଥିଲାଗି ମତେ ମାଫ କରବେ। ଆମର ଷ୍ଟୋରି କାଲ ନାମା ଇନୁ ଆରକେ। ଜ୍ୟୋତି ଗୋ, ମୋର ଧନ, ତମ ଜଗ ଆମର ମାଇକେ ଘାଏନ ଦେବ। ଆଜିକେ ବଲବାକେ ଟାଇମ ହେଲାନ। ଆରେ ଆଜି ବଲବାକେ ଟିକେ, ବନେକ ଟିକେ କୁଞ୍ଜହର ହେବାର ଅଛେ। କାରଣଟା କାଣା? ଯେହେତୁ ଛିଚରି ଆଇଛେ ସିଆଡୁ ଛିଚା। ହଏ, ହଏ। ଆଜି ଟିକେ ବନେଇକରି ଭେଦେଇକରି ଦେବାର ଅଛେ ମୋର। ବାବୁ। ଓ। ନା ଗୋ, ସତ ତମର ମାଇକେ ଆନିଦେଲା ଇଏ ଚଲେ। ଦେଖ ସଜନୀ। ହାଁ? ମୋର ମାଇକେ ନି ଆନିଦେଲ ବୋଲେ ମୁଇଁ ପାନି ପିଇ ପିଇ ମରିଯିବି ଗୋ। ରସ ଢାଲି ଦଉଛୁ। ଯାହା ଦେବା ତା ନେମି, ଠିକ କଥା। ହଁ। ହେଲେ ମୋର କଥାଟେ ମାନବ? କାଣା? ସେ କେବେ କେବେ କାଁ କାଁ ମାଇନ୍ ହେଇଥିଲ, କାଣା କାଣା ହେଇଥିଲ, ସେ ରାଧା ନା, ସେ କଥା ଛାଡ଼। ହଁ। ଏ ତ ପହେଲା ତାର ଘରକେ ଯିମି ବୋଇଲେ, ତାର ସ୍ୱାମୀ ଅଛେ, ତାର ଘରଟା ଅଛେ, ତାର ଘର ସଂସାର ବୋଲି କଥାଟେ ଅଛେ। ମୁଇଁ କାଁ ବୋଲି ଯାଇ କହେମି ଗୋ ବା, ଟୁଣ ଫିଟେଇ କରି ମତେ ଚିଠି ଗୁଟେ ଲେଖିକି ଦେଇ ପାରବ? ଏ ବୁଆ, ଇ ଚିଠିର କଥା କହୁଛ? ତମକୁ ସେଥିରେ ଗୁଟେ ଚିଠିଟେ ଦେଲି ଯେ ପକେଇଦେଲ ଯେ ବାଟା ଘାଟା ଯେତେ ମତେ କେତେ କଥା କହିଲେ ଲୋ। ଏ ଦେଖ ରେ, କୃଷ୍ଣ କାଲା ଲାଗି ରାଧା, ରାଧା ଲାଗି ଲେଖିଛେ, ଦେଖ ରେ ଦେଖ, ଦେଖ ରେ ଦେଖ ବୋଲ। ହେନ୍ତା ନାଇଁ, ହେଥର ଛୁଆ ଧରିକି ଯାଇଥିଲି। ହଁ। ଛୁଆ ମାନେ ପକେଇଦେଲେ, ଏଥର ତ ଏକଲା ଯିମି, ଛୁଆ ମାନେ ବଡ଼ ବଡ଼। ଛୁଆ ପିଇ ପିଇ ତୁଇ ଯିବୁ ଯେ କେନ୍ତା ନି ପକେଇଦେବା କା ଛୁଆ। ଯେ ଠିକ ଅଛେ, ଦେ ନିଅ। ଇଏ ମା, ଚିଠି ଦେଖ, ଦେଖ ଗୋ, ଗାଁ ମାନକେ ଚିଠି ଦେଖ, ମେଲା କାଗଜ ଗୁଟେକେ ଧରେଇ ଦେଇଛେ। ହାଁ? ଇଟା ଚିଠି କାଁ ବୋଲି ଇଟା ଜାନବା ଗୋ ସେ ବୁଝବା ସେ ହେଲେ। କାଛେ କାଣା ଲେଖିଛ ଇଟା? ଆଗୋ, ସେଥର ପକେଇଦେଲ ଚିଠି, ହଁ। ଏଥର ମୁଇଁ ମାୟା ବିଦ୍ୟାରେ ଲେଖିଛେ। ବୋଇଲେ? ତମେ କେନେ ପକେଇଦେଲେ ବି କେନ୍ ଶୁନି ପଞ୍ଜେଇଟା ଚିଠିଟେ ଦେଇଛେ ବୋଲିକିରି। ହେଲା? ମା, ଯାହା ବି ହଉ। ଇଟା ଲୋକ ପଢିଥିଲେ ମେଲା କାଗଜଟେ ପଢିଛେ ରେ ବୋଲିବି। ଆରେ ହେଲା। ଇଟା କାଣା ସେ ଲେଖଲ ଇଟା? କେନ୍ଟା କି? ଭାଇ ଯେନ୍ ଅଢ଼େଇ ଅକ୍ଷର କି ତିନ୍ ଅକ୍ଷର ଯେନ୍ ଇଟା। ଏନ୍ତା କି ଧର। ହଁ, ଇଟା ତ? ହଁ। ଖାଇକରି ଉଠଲେ ଭୋକ୍ ନି ଲାଗବାର। ହଁ। ଆର୍ ଶୁଇକରି ଉଠଲେ ଝୁମୁରା ନି ଲାଗବାର ଗୋ ଦୁତି। ହଁ, ରସ ଢାଲି ଦଉଛେ। ତୋର ଆଖିରେ କା ଝୁମୁରା ଅଛେ ବା? ତୁଇ ତ ସକାଳ ବେଲା ହାୟ ପଇସା, ହାୟ ପଇସା, ହାୟ ପଇସା ହେଇ ଜୀବନ କଟୁଛେ। ହାଁ? ଏତେ ଏତେ ଧନ ସମ୍ପତ୍ତି କଲୁନ, ଇ ବଲାଙ୍ଗୀରା ଚାର ବଖରା ପାଞ୍ଚ ବଖରା ଘର ଭଡ଼ା ଦଉଛୁ, ତିନଟା ଡଁଡ଼ ପାଟିରେ ତିନଟା ଗାଡ଼ି ଲଗେଇଛେ ଗୋ ନନା, ତଥାପି ରାତି ସାରା ଡଁଡ଼ ନାଗୁଛେ, ପଇସା ଲାଗି ମରି ଯାଉଛେ। ତତେ ଆଖିରେ ଝୁମୁରା ଅଛେ? କେତେ ଟଙ୍କା ହେଲେ ଅଟବା ରାତ ତତେ କହ? ତିନଟା ଗାଡ଼ି। ନାଇଁ, ନାଇଁ, ଆକ୍ଚୁଆଲି ରାତକ ତୁଇ କେତେ ଟଙ୍କା ପାଇଲେ ଅଣ୍ଟବା, ଆମର ପିଲା ଘର ଆଡୁ 100 100 200 200 କମେଇ ଦେମୁ। ନା ଗୋ, ରାତିର୍ 10 ବଜେ ବି ପଇସା ଲାଗି କୁଦୁଛେ। ଆର୍ କାଣା? ଦୂତୀ ଗୋ, ମୁଇଁ ସତ୍ କହେସି। ଶୁନ ତ। ହଁ, ମୁଇଁ ଘରର ପରର ଜାନେ। ଛବିଳ ମଧୁ ବର୍ଣ୍ଣବୋଧରେ ଏବେ କହିଥିନି। ହଁ। ଛବିଳ ମଧୁ ବର୍ଣ୍ଣବୋଧରେ କବି ଗୁଟେ ପ୍ରମାଣ ଦେଲେ, କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର, ଭାଗ୍ୟ କୁଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ହଁ। ମୋର ଭାଗ୍ୟ ଅଛେ ବଲବ, ଆର୍ ତୁମ ପରିକରି ଘରେ ବଇଥିବେ, ତମର ଭାଗ୍ୟ ତମକୁ ନେଇ ଦେବା କେଁ? ନାଇଁ, ନାଇଁ, କିଏ ନାଇଁ ବଲା? ତୁଇ ଦିନ ଡ୍ୟୁଟି କରତୁ, ରାତିରେ ସୁକା ଘରେ ଶୁଇତୁ। ବିଲକୁଲ ନି, ମତେ ଦିନ ଡ୍ୟୁଟି ଭଲ୍ ନି ଲାଗେ, ମତେ ନାଇଟ୍ ସିଫ୍ଟ ଖାଲି ଭଲ୍ ଲାଗ୍ସି। ଠିକ୍ ଅଛେ। 6ରୁ 6 ପଡଲା ବେଲେ ବି don't care. Duty ବାଲା। ଖାଲି 8, ଦୂତୀ ଗୋ। ନାହେଲେ ଆଖି ଝୁମରା ନାଇଁ ହେତା, ଡ୍ୟୁଟି କରୁଥିବୁ, ଜନା ପଡୁଛେ। କେନ୍ତା ଡ୍ୟୁଟି କରସି ଭାବ? ଜାଗା ବାବୁ। 140 କିଲୋମିଟରକେ ଦେଖ ଆର୍ ମରତେ ଦେଖ। ରାତିରେ 10 ବଜେ ପହଞ୍ଚି ଯା ତ ମନ ମୁଇଁ। ଯେ ଯିବାରଟା ଯିମି। ହଁ। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ଇ ଗୁଟେ କଥା କହିଥିଲେ ଗୋ ମୋର ପୁଟକି, କେତେ ଦୂର ଯାବେ ଯାଇ ସାରତନ। ଦେବା କି ନାଇଁ ଦେବା, ଦେବା କି ନାଇଁ ଦେବା ବୋଲିକିରି ମା ଗୋ। ମତେ ତମେ ଡାଉଟ କରସ କାଁ? ଆର୍ ସେ ଥର ଯେନ୍ 11 ବସ୍ତା ଧାନ ଦେନି ତମକୁ।